ସବକେ ମୋର୍ ଜୁହାର। ଚଲ ଷ୍ଟାର୍ଟ କର୍ମା ଆଜିର୍ ବ୍ଲଗ୍। ତ ଇଟା ସକାଲର୍, ହଁ, ସକାଲର୍ ହେଇଥିଲାନ, 9-10 ବଜିଥିଲାନ। ଆଉ ଇଟା ମୁଇଁ ଗାଧି ବୁଡ଼ି କରି କୁରି ନାପି ହଉଥିଲି, ଆଉ ନିନି ହେଟା ମୋର୍ ପଛଆଡ଼େ ବସିକରି କଲେ କଲେ ଖେଲୁଥିଲା। ଆଉ ଇଟା ମୁଇଁ ଫିର୍ ବହୁତ ଦିନ ବାଦ ବ୍ଲଗ୍ ଷ୍ଟାର୍ଟ କରିଛେଁ। କାଣା ହେଲେ ଦେଖାବି ବୋଲି ଭିଡିଓ ନି ବନଉଥାଇ। ଆଉ ଫିର୍ ଭାବୁଛେଁ ଇଟା ଫିର୍ ବନାବି ଭାବୁଛେଁ ଯେ ଦେଖୁଁ କେତେ ଦିନ ବନେଇ ପାରୁଛେଁ ଯେ। ଆଉ ଇଟା ଆମର୍ ଆଜ୍ କାମ୍ ଘର୍ ଗୁଟେ ଥିଲା, ଆମର୍ ଗାଁର ଗଉଁଟିଆ, ଯେନ୍ ଗଉଁଟିଆନ୍ ଖରାପ୍ ହେଇଥିଲେ, ଆଜ୍ 11 ଦିନ ହଉଥିଲା ବେଲେ ଇଟା ତାକର୍ କାମ୍ ଘର୍ ଲାଗି ଆମେ ସକାଲୁ ଏଟା ଅଧା ତୁନ୍ ଶାଗ୍ କାଟିଦେଲୁଁ। ଆମର୍ଟା ଅଲଗା କରସୁଁ, ତାକର୍ ସାଙ୍ଗେ ନି କରୁଁ, ହେଥିର୍ଲାଗି ଆମର୍ଟା ତୁନ୍ ଶାଗ୍ କାଟି କୁଟା କରି ଗଧା ବୁଡ଼ା କଲୁଁ। ଆଉ ଇଟା ମୁଇଁ କୁରି ନାପି ହଉଥିଲି, ଆଉ ସିଆଡ଼େ ରନ୍ଧା ବଢ଼ା କରୁଥିଲେ ତାକର୍ ଘରେ। ଲେକିନ୍ ବହୁତ ପ୍ରୋବ୍ଲେମ୍, ଏଖେନ୍ ଆଉ କେହି ନିନ, ସେ କାକାଟା ଆଉ ତାକର୍ ତିନିଟା ଛୁଆ ନ ଅଛନ୍, ଆଉ କେହି ନିନ। ଆଉ ସେ ତାକେ ଦେଖ ଉତରି କରି ପଲେଇ ଆଇଲାନ। ନିନିକେ ଟିକେ ଥଣ୍ଡା ବି ହେଇଯାଇଛେ, ଥଣ୍ଡା ଖାଁସି ସବୁ ହେଇଯାଇଛେ, ତାର୍ ଦେହେ ଟିକେ ଭଲ୍ ନିନ। ଆଉ ଇଟା ଦେଖ, ସଭେ ବସିକରି କଥାବାର୍ତ୍ତା ଲାଗୁଥିଲେ ବେଲେ ଟିକେ ଭିଡିଓ ବନେଇ ପକାଲି। ଆଉ ତପୁକେ ଦେଖ, ହାଏ କରୁଛନ୍। ଏଇଟା କାମ୍ ଘର୍ ଆସିଥିଲେ ବେଲେ ସଭେ ବସିକରି କଥାବାର୍ତ୍ତା ଟିକେ ଲାଗୁଥିଲୁ। ଆଉ ଇଟା ଆମେ ପହଞ୍ଚି ଗଲୁ ଲଏକରା ବ୍ୟାଙ୍କ ନେ, ଟିକେ କାମ୍ ଥିଲା ବେଲେ କିସ୍ମତ ଖରାପ, ମାନେ ବ୍ୟାଙ୍କ ବନ୍ଦ ଥିଲା ବେଲେ ଆମେ ପଲେଇ ଆନୁ ନିନି ଲାଗି କପଡ଼ା ଘିନବାର୍ ଲାଗି। ତ ଇଟା ବଛା ବଛି କରୁଥିନୁ ବେଲେ ଟିକେ ଭିଡିଓ ବନେଇ ପକାଲି। ଆଉ ନିନି ତ ବିଲକୁଲ ନି ରହୁଥିଲା, ତାକେ ଧରଲି ଆଉ ଇଟା ଭିଡିଓ ବନାଲି ବେଲେ ଟିକେ ରହିଥିଲା। ତାର୍ ପରେ ଫିର୍ ମୁଇଁ ମୋବାଇଲ୍ ଧରବି ବୋଲି ଫିର୍ କାନ୍ଦି ବସ୍ସି। ଆଉ ସେନେ ସିଢ଼ି ନେ ଖାଲି ଉତରୁଥିବା ଆଉ ଚଢ଼ୁଥିବା, ହେନ୍ତା ତ ଖାଲି ହଇରାଣ କରି ପକେଇଛେ ଆଜ୍। ବେଲେ ହେନ୍ତା ନ ଭଲସେ ଟ୍ରାଏ ନି କରି ଆଉ ଆନି ଆଇଛୁଁ ଯେ କେତେ ଅସୁବିଧା କହନି। ଆଗକେ ଚଲ ଦେଖଉଛେଁ ତାର୍ ଲାଗି କାଣା କାଣା ଆନିଛୁଁ ଆଉ କେଁ ଅସୁବିଧା ହେଇଛେ ଯେ। ତ ଆମେ ଘର୍ ପହଞ୍ଚି ଗଲୁଁ, ଆଉ ଘର୍ ପହଞ୍ଚି ଗଲା ବାଦ୍ ବେଲବୁଡ଼ା ଇଟା ନାସ୍ତା ଟିକେ କରୁଥିଲୁଁ, ଦୋସା ଆଉ ଏଗ ରୋଲ୍ ଆନିଥିଲେ ବେଲେ। ଆଉ ନିନିକେ ଦେଖ, ଖାଲି ତାର୍ ବାପାକେ ଖୁଅଛେ, ସେ ତ ଖାଏନି, ବାକି ସବକେ ଖୁଅଉଥିବା। ଆଉ ଆମେ ଏଇଥର ଘର୍ ଯିବାର ଥିଲା, ବିହାଘର୍ ଗୁଟେ ଯେଇ ନି ପାରଲୁଁ, ଇମାନେ ଖରାପ୍ ହେଇଗଲେ ବେଲେ। ମୁଇଁ ତ ବହୁତ ମିସ୍ କରୁଥିଲି ସେ ବିହାଘର୍ ଯେ, କାଁ କରବ, ଏନ୍ତା ଥି ଆଉ କେନେ ଯେଇ ହେସି। ତ ଫିର୍ ଆମେ ଘର୍ ଯିମୁ ବେଲେ ମୋର୍ କାକିକେ ଦେଖାବି, ନୂଆ କାକିକେ, ଲଭ୍ ମ୍ୟାରେଜ୍ ତାକର୍ କେନ୍ତା ହେଲା କାଣା, ଟିକେ ଟିକେ ଭିଡିଓ କ୍ଲିପ୍ ଦେଇଦେବି ଇନେ, ଦେଖବ କେତେ ବଢ଼ିଆ ହେଲା, କାଏଁ ନି ମିସ୍ କରବ। ତ ଇଟା ଦେଖ, ତାକର୍ ଲଭ୍ ଷ୍ଟାର୍ଟ ହେଇଥିଲା ନୁ ଧରିକରି ତାକର୍ ମାନେ କେବେ ସକ୍ସେସ୍ ହେଲା ସବୁ ଲେଖା ହେଇଥିଲା। ଆଉ ସେମାନେ ମଝିଥି ଚାଲି ଚାଲି ଆସୁଥିଲେ। ତ ତାକର୍ ଷ୍ଟାର୍ଟ ହେଇଥିଲା 2017 ଥି ଆଉ ସକ୍ସେସ୍ ହେଲା 2025 ଥି। ତ କେତେ ବଢ଼ିଆ ଲାଗୁଥିବା ନା? ହେତେ ବରଷ୍ର ଲଭ୍ ସକ୍ସେସ୍ କରିଛନ୍, କାଏଁ ନି ଖୁସ୍ ଥିବେ? 9 ବରଷ୍, 10 ବରଷ୍ ବେଲେ ଇନେ ଅଛେ କେଁ? ଲୋକ୍ ତ 2-3 ବରଷ୍ ଥି କେତେ ଥର ଝଗଡ଼ା ହେଇକରି କେତେ ବ୍ରେକଅପ୍ କାଣା କାଣା ହେଇଯାଉଛେ ଆଉ ବେଲେ ଇମାନେ କେତେ ଖୁସ୍ ପୁରା। ଆଉ ମୁଇଁ ଘରକେ ଗଲେ ଦେଖାବି ଆଉ ପଚରାମା ତାକର୍ନୁ, ଶୁନମା ତାକର୍ ଲଭ୍ ଥି କେନ୍ତା କେନ୍ତା ହେଲା, କାଣା ହେଲା ଆଉ କେନ୍ତା କରି ସକ୍ସେସ୍ କରଲେ ଯେ। ଇ ଦେଖ ବିହା କିନି ମୁଇଁ ମୂଲ୍ ନୁ ସେ ସବୁ ଦେଖିଛେଁ, ବାକି ଭିଡିଓ କଲ୍ ଥି ଦୀପା ସବୁ ଦେଖଉଥିଲା। ବରାତି ନୁ ଧରିକରି ବିହା ସବୁ ସବୁ ଦେଖାଲା। ସେନେ ପ୍ରସେସନ୍ ବି କେନ୍ତା ହେଲା ଯେ, ଆଉ ଇନେ କେନ୍ତା ଇ ଏଣ୍ଟ୍ରି କଲେ, ଘରକେ କେନ୍ତା ଢୁକାଲେ, ସବୁ ଦେଖାଲା ମତେ ଭିଡିଓ କଲ୍ ଥି। ବାକି ଭିଡିଓ କଲ୍ ଥି ଦେଖମୁ, ରିଏଲ୍ ଥି ଦେଖିଥିଲେ କେନ ଭଲ୍ ଲାଗିଥିତା ନା କିନି। ତ ଇଟା କେକ୍ ଫେର୍ କାଟଲେ, ଲାଷ୍ଟକେ ଡାନ୍ସ ବି କରଲେ। ଆଉ ବହୁତ ଏନ୍ଜୟ କରିଛନ୍ ମୋର୍ ଭାଇ ବହେନ୍ ମାନେ ତ ସଭେ ପୁରା କେତେ ବଢ଼ିଆ ଏନ୍ଜୟ କରିଛନ୍। ତ ଚଲ ଆଗକେ ମ୍ୟୁଜିକ୍ ଥି ଟିକେ ଦେଖି ପକଉଁ ତାକର୍ ଭିଡିଓଟା। ରାୟଗଡ଼ା ଯାଇଥିଲୁଁ ସକାଲେ 3 ବଜେ, ଇଟା ରାତିର୍ 9 ବଜଲାନ। ଏଖେନ୍ ଭିଡିଓ ବନଉଛେଁ, ଇଟା ଟିକେ କମ୍ପ୍ଲିଟ୍ ନି ହେଇକିନି ଭିଡିଓଟା ବେଲେ କମ୍ପ୍ଲିଟ୍ କରବାର୍ ଲାଗି। ତ ନିନି ଫେର୍ ଶୁଇ ପଡ଼ଲାନ, ଆଉ ନିନି ଲାଗି ଡ୍ରେସ୍ ଆନିଛୁଁ, ଚଲ ଦେଖାବି ତୁମକେ, କେନ୍ତା ଅଛେ କହେବ। ତାର୍ ଲାଗି ଚାର୍ ସାର୍ଟ ପ୍ୟାଣ୍ଟ ଆନିଥିଲୁଁ ଯେ, ଇଟା ଗୁଟେ ଦେଖ ଇଟା। ଆଉ ପ୍ୟାଣ୍ଟ ଏଖେନ୍ ଖରା ମାସେ ଏନ୍ତାଟା ପିନ୍ଧିକି ଭଲ୍ ଲାଗ୍ବା କି ନି? ଇଟା ଆନି ଆଇଛୁଁ ତାର୍ ଲାଗି ଶାଢ଼ୀ। ଇଟା ତାକେ ପୁରା କମ୍ଫର୍ଟେବୁଲ୍ ହେଲା, ଫିଟିଂ ଫିର୍ ହେଲା। ଆଉ ଇଟା ଆଉ ଇଟା ଶାଢ଼ୀ ଦେଖ, ଇଟାର ପ୍ୟାଣ୍ଟଟା ତ ଭଲ୍ ଲାଗଲା ଆଉ ଭଲ୍ ଫିର୍ ତାକେ ହେଲା, ଫିଟିଂ ହେଲା। ବାକି ଉପରଟା ବଢ଼େଇଟେ ହେଇଗଲା ତାକେ। ଟାଇଟ୍ ଟିକେ କରିଦେଇଥିତି ହେଇଯାଇଥିତା ଯେ, ତଲ୍ ଆଡ଼େ ଫିର୍ ଲଙ୍ଗ୍ ହେଇଗଲା ବେଲେ ଭଲ୍ ନି ଲାଗେ। ଏଟା ଚେଞ୍ଜ କରିଦେମୁ, କାଏଲ୍ ଫିର୍ ଲଏକରା ଯିବାର୍ ଅଛେ ହେଥିଲାଗି। ଆଜ୍ ବ୍ୟାଙ୍କ ଯାଇଥିଲୁ ଯେ କିଛି କାମ୍ ନି ବାଜଲା, ନେ କାଏଲ୍ ଫିର୍ ଯାଇ ଲାଗ୍ବା। ଆଉ ଇଟା ଫିର୍ ଶାଢ଼ୀ, ଇଟା ଫିର୍ ଡେଲି ୟୁଜ୍ ଲାଗି ଆନିଥିଲୁ, ଇଟା ଫିର୍ ବଡ଼ ହେଇଗଲା, ଇଟା ଫିର୍ ରିଟର୍ନ କରି ଲାଗ୍ବା ଯେ, ଏଥିରେ ସାନ୍ ସାଇଜ୍ ଅଛେ, ହେଟା ଆନି ଆମୁ। ଆଉ ଆ ଦେଖ, ଇଟା ମତେ ସବୁନୁ ଭଲ୍ ଲାଗଲା, ବେଶୀ ଭଲ୍ ଲାଗଲା ଇଟା। ଆଉ ତାକେ ଫିଟିଂ ଫିର୍ ହେଲା ବେଶୀ ଯେ, ତାର୍ ଗୁଟେ ଅସୁବିଧା। ଆଉ ଦେଖ, ଇନେ ଇଟା ଆମେ ଦେଖିନି ସେନେ ଆଉ ଆନି ହେଇଥିନୁ, ଏନ୍ତା ହେଇଯାଇଛେ। କାଏଲ୍ ଗଲେ ଫିର୍ ଇଟା ରିଟର୍ନ କରମୁ, ଆଉ ଏନ୍ତାଟା ଥିବା ହେଲେ ଆନମୁ, ନାଇଁ ହେଲେ ଅଲଗାଟା ଆନମୁ। ତ ମୋର୍ ଭିଡିଓଟା ଏତେ ଥିଲା, ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାର୍ କେ ନି ଭୁଲବେ, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ।